ଜୁହାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁରୀ ଚ୍ୟାନେଲକେ ଆପଣମାନକୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବିନ୍ଦାସ, ଖୁଶ ମଜା, ଦିଲ ସେ ବହୁତ, ଦିମାଗ ସେ ସ୍ମାର୍ଟ ଥିବେ, ନିଜର ଘରେ ଥିବେ, ଫୁଲ୍ଲି ହ୍ୟାପି ହ୍ୟାପି ଥିବେ। ବହୁତ ସାରା ନୂଆ ସବସ୍କ୍ରାଇବର ଜୁଡ଼ି ହେଇଛ, ସମସ୍ତଙ୍କୁ ଦିଲ ସେ ସ୍ୱାଗତ କରୁଛେ। ସମସ୍ତେ ମୋର ପୁରୁଣା ଭିଡ଼ିଓ ମାନେ ବି ଦେଖିବେ। ଯଦି ଆପଣମାନଙ୍କୁ ଭିଡ଼ିଓ ମାନେ ପସନ୍ଦ ଲାଗବା, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାକେ ବିଲକୁଲ ବି ନା ଭୁଲବେ। ଯେନ୍‌ମାନେ ଫାର୍ଷ୍ଟ ଟାଇମ୍ ରଞ୍ଜୁ ସମ୍ବଲପୁରୀ ଚ୍ୟାନେଲରେ ଜୁଡ଼ି ହେଇଛନ୍, ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିଦଉନ୍ ଆଉ ଟିଙ୍ଗ ଟିଙ୍ଗ ବେଲ୍‌କେ ଯାଇକରି ବଜେଇ ଦଉନ୍। ତ ଫ୍ରେଣ୍ଡସ୍ ମାନେ, ଆଜି ଦିନ ହେଇଗଲାନ ବୁଧବାର। ତ ଯାଉ, ଏଛେନକା ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ଟାଇମ୍ ହେଇଗଲାନି ହେନି 10 ବାଜିକରି 45 ମିନିଟ୍। ଆଉ ଦେଖମା ଯୋଉ ଆଜି କାଣା କାଣା ଅଛେ। କାଲି ବହୁତ ସାରା ସାମାନ ପତ୍ର ବି ଆସିଛେ, ଯେନେ କି ଆଜି ଭିଡ଼ିଓରେ ଆପଣମାନେ ଏନ୍ଜୟ କରବେ। ଆଉ କାଲି ମୁଇଁ ସାମାନ ଧରିକରି ଆସୁ ଆସୁ ମତେ ଟାଇମ୍ ହେଇଥିଲାନ 2ଟା 2:30ଟା ହେଇଥିଲାନ। ଆଉ ଆସୁ ଆସୁ ତ ଫେର୍ କଷ୍ଟମର ମାନେ ଲାଗି ପଡ଼ିଥିଲାନ ଦୋକାନରେ, ହେଥିଲାଗି ଆଉ ସାମାନ ବି ନୁହେଁ ରଖେତାନ୍। ଆପଣମାନଙ୍କୁ ସେୟାର ନା କରବାର ତ ବିଲକୁଲ ବି ମୁଇଁ ସାମାନ ବି ଦୋକାନରେ ନୁହେଁ ଲଗେତାନ୍। ତ ଯାଉ, ବିନା କିଏ ବକ୍ ବକ୍ ଭିଡ଼ିଓଟା କର୍ମା ଷ୍ଟାର୍ଟ। ସାମାନ ପତ୍ର ତ ଦେଖମା ଫ୍ରେଣ୍ଡସ୍ ମାନେ, ପହଲା ଯାଉଁ ପଶିଯିମା ଆମେ କିଚେନ୍ ଆଡ଼ିକି। ଆର୍ କିଚେନ୍‌ରେ ଦେଖୁନ୍, କାମ ଦାମ ମୋର୍ ଚାଲିଛେ ତେଲ୍, ମାନେ ମୋର୍ କଲରା ଭଜା ବସିଛେ ତେଲ୍। ଦେଖୁନ୍, ବହୁତ ସାରା କଲରା ଆଜି ମିଲଲା, ହେଥିଲାଗି ଆଜି ବସା ହେଇଛେ ତାୱା ଭଜା। ଚିପ୍ସ କରମି ବୋଲିଥିଲି, ଚିପ୍ସରେ ତେଲ ବେଶୀ ଲାଗ୍‌ବା, ଆଉ ତାୱା ଭଜା କଲେ ତେଲ କମ୍ ଲାଗ୍‌ବା, ତ ତେଲ ଟିକେ କମ୍ ଖାଇବାର କଥା ଦେହର୍ ଲାଗି। ତାରପରେ ଦେଖୁନ୍, ଏପଟେ ମୋର୍ ରେଡି ହେଇଛେ କେତେ ସାରା ଆଳୁ ଭର୍ତ୍ତା। କେତେ ଦିନ ପରେ ଆପଣମାନେ ଦେଖୁଛନ୍ ମୋର୍ ଆଳୁ ଭର୍ତ୍ତା। ମୁଇଁ ବହୁତ ଦିନ ହେଲାନ ଆଳୁ ଭର୍ତ୍ତା ନାଇଁ କରୁଥାଇ। ଆଉ ଆଜି କେଁ ମନ୍‌ଟେ କଲି କିଏ ଜାନେ, ମୁଇଁ ଭାବଲି ସବୁବେଲେ ଆଲୁ ତରକାରୀ, ଆଲୁ ଭଜା, ଏସବୁ କଢ଼େଇ ଭଜା, ଏସବୁ ତ ଖାଉଛୁ, ଟିକେ ଆଜି ଆଲୁ ଭର୍ତ୍ତା କରିଦେମା। କାକୁର ବେଲା ଆଜି ପରିବା ପତ୍ର କିଛି ନାଇଁନ, ମୋର୍ ବାଡ଼ିରୁ ସବୁ ମିଲଲା ଜିନିଷ ଆଜି ହେଇଛେ। ଆଉ ଗୁଟେ ଜିନିଷ ଦେଖୁନ୍, ଆଉ ସିଷ୍ଟର ପଠେଇଛନ୍ ଆମର୍ ଲାଗି ମାଖନ ଫୁଲ୍। ତ ମୁଇଁ ମାଖନ ଫୁଲ୍‌ରେ ଆଲୁ ଗୁଟେ କୁରି କରି ଚାଉଳ ବଟା ଦେଇକରି ମୁଇଁ କରିଦେଇଛେ ଚକୁଳି। ଆଉ ଚାର୍‌ରୁ ପାଞ୍ଚଟା ଥିଲା ମାଖନ ଫୁଲ୍, ତ ଭାବଲି ଆଜି ଗୋଟା ଗୋଟା ନା ଭାଜେ, ଏନ୍ତା ଚକୁଳି କରିଦେସି, ଯେନ୍ଟା କି ସମସ୍ତେ ଖାଇପାରମୁ ଟିକେ ଟିକେ। ତାରପରେ ଏପଟେ ମୁଇଁ ବସେଇ ଦେଇଛେ ପଖାଳ, ମାନେ ଅଧା ଭାତ କରିଛେ ଆଉ ଅଧା କରିଛେ ମୁଇଁ ପଖାଳ, ଯେନ୍ଟା କି ଡିଭାଇଡ୍ କରିକି ରଖିଛେ। ତାରପରେ ଦେଖୁନ୍, ଡାଲି ବିଲକୁଲ ଆମର୍ ଘରେ ନାଇଁ ହଉତେ। ଇହାଚିନି କାଣା ହେଇଛେ ଯେ ଖାଲି ଡାଲି, ଡାଲି, ଡାଲି ରେଡି ହଉଛେ। କାଁ କରି ବେଲେ ପରିବା ନାଇଁନ ନା, ଇହାଚିନିକା ହପ୍ତାର ଲାଷ୍ଟ ଏ। ଆଉ ମାନେ ବଜାରରୁ ଆସିଲେ ଯାଇକିରି ପରିବା ପତ୍ର, ତାପରେ ରୋଷେଇ। ତାରପରେ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆମର୍ ବାରି ପଟରୁ ମିଲିଛେ ମତେ କିଛି ଲେଉଟିଆ ଆଉ ଖଡ଼ା ଶାଗ। ବହୁତଟେ ତ କହି ନା ପାରେ, ବହୁତ ଟିକେ। ଆଉ ଦେଖୁନ୍, ଏଟା ମୁଇଁ ପିଆଜ ଦେଇକିରି ଖରଡ଼ି ଦେଇଛେ। ତାରପରେ ଏପଟେ ରେଡି ହେଇଛେ ଆମର କଲରା ଶାଗ। ଏଟା ବି ଆମର ବାଡ଼ି ପଟର କଲରା ଶାଗ। ବାଇଗଣ କିଛି ଥିଲା, ଟମାଟର, ରସୁଣ ଆଉ ଦେଇ ଦେଇଛେ ମୁଇଁ ଦେଖୁନ୍ ବଡ଼ି ଦେଇକିରି ଏଟା ବି ରୋଷେଇ, ମାନେ ଚୁଟୁର ପୁଟୁର କରିକିରି ଏକ, ଦୁଇ, ତିନି, ଚାରି, ପାଞ୍ଚଟା, ଛଅଟା ତିଅଣ ହେଇଯାଇଛେ। ଦେଖୁନ୍, ମାନେ କିଛି ନାନ ବୋଲିକିରି ଆଜି ମୋର ମାଇଣ୍ଡରେ ଟେନସନ୍ ଥିଲା। ସକାଳୁ ସକାଳୁ ଉଠିଲି କି ମାନେ ମୁଇଁ ଆଜି କାଣା ରୋଷେଇ କରମି, ଆଜି ତ କିଛି ନାନ, ଖାଲି ଡାଲି ଅଛେ, ଆଳୁ ଅଛେ, ମିଲମିକର ଆଉ ଚଣା। ଚଣା ତ ଆଜି ନାଇଁ ରାନ୍ଧେ ବୋଇଲି, କାଁ କରି ବୋଇଲେ ଡେଲି ଡେଲି ପ୍ରାୟ ଚଣା ଭଜା, ଆଳୁ ଭଜା ଏଇଟା ସବୁ ହେଇଗଲା। ତାରପରେ ଫିର୍ ଭାବଲି ସୋୟାବିନ୍‌ର ବି ସବଜି ହେଇଯାଉଛେ, ତ କାଣା ରୋଷେଇ କରମି ସେ ଟେନସନ୍‌ରେ ଥିଲି। ଆଉ ନାସ୍ତା ବି ବନେଇଥିଲା ଆମର ଚକୁଳି ପିଠା ଫ୍ରେଣ୍ଡସ୍ ମାନେ, ଯେନ୍ଟା କି ମୁଇଁ ହେନୁ ସେ ଭିଡ଼ିଓ ଆଜି ଷ୍ଟାର୍ଟ ନା କରି, ଭିଡ଼ିଓଟା ଆଜି ମୁଇଁ ରୋଷେଇ ବାସନ ଷ୍ଟାର୍ଟ କରିଛେ। କାଁ କରି ବେଲେ ଦୋକାନରେ ବି ଗ୍ରାହକ ବହୁତ ଥିଲେ, ଯେନ୍ଟା କି ମର୍ଣ୍ଣିଂରୁ ଆଜି ଗ୍ରାହକ ଆସି ଯାଇଥିଲେ ନ, ତ ମୁଇଁ ବିଲକୁଲ ବି ସେଟା ସୁଟିଂ କରି ନା ପାରିଲି। ଯେନ୍ଟା କି ଚାହା ଆଉ ଚକୁଳିର ଏନ୍ଜୟ ହେଇଛେ ଆଜି, ଚଟନି କି ତରକାରୀ କିଛି କରା ନାହିଁ। ତାରପରେ ଦେଖୁନ୍, ଆଜି କଲରା ଭଜା କରିଦେମା, ବହୁତ ସାରା କଲରା ମିଲିଛେ। ଆଉ ବାରି ପଟେକି ଯେତେବେଲେ ଗଲି ଏତେ ଟେନସନ୍‌ରେ ଉଠିକରି, ତ କେତେ ସାରା ଦେଖୁନ୍ ପନିପରିବା ପାଇଗଲି ଆଉ କେତେ ଜିନିଷ ହେଇଗଲା ଆଜି। ଦେଖୁ ଦେଖୁ ଛଅଟା ମାନେ ସବଜି ରେଡି ହେଇଗଲା। ଆଉ ଯେନ୍ ଦିନ ପରିବା ଥିସି ସେଦିନ ଦୁଇଟା କି ଗୁଟେ ମାନେ ସବଜି ହେଇପାରସି। ତାପରେ ଲେମ୍ବୁ ଅଛେ, ଲେମ୍ବୁ ଟିକେ ଚଟକିମା। ଆଉ ଭାତ ବଡ଼ି ଟିକେ ଛାଣମି ବୋଲିଥିଲି ଯେ ଭାତ ବଡ଼ି 2 ଦିନ ହେଲା ଲଗାତାର ଛାଣୁଛେ, ତ ଭଲ୍ ନୁହେଁ ବି ବେଶୀ ତେଲ ଫେଲ ଖାଇବାର୍ ଲାଗି, ତ ହେଥିଲାଗି ଆଜି ନାଇଁ ଛାଣେନ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ କଣ୍ଟିନ୍ୟୁ ଥାଉନ୍। ଆଜି ବ୍ଲଗ୍‌ରେ ମୁଇଁ ଆଉ କିଛି ନାଇଁ ଦେଖା ବୋଲି ଭାବିଛେ, ଯଦି ହେଇପାରବା ସନ୍ଧ୍ୟାର ସୁଟିଂ ବି କରମି। କାଁ କରି ବେଲେ ଆପଣମାନଙ୍କର ସାଙ୍ଗେ ସାମାନଟା ମତେ ସେୟାର କରବାର ବହୁତ ଜରୁରୀ ଏ। ସାମାନ କାଣା କାଣା ଆସିଛେ ଆଉ ନୂଆ ନୂଆ ସାମାନ କାଣା ଆସିଛେ ଟିକେ ସେୟାର କରିଦେମା। ତ ରନ୍ଧାବଢ଼ା ସାରି ସାରସି ଫ୍ରେଣ୍ଡସ୍ ମାନେ, ମୁଇଁ ଆପଣମାନଙ୍କର ସାଙ୍ଗେ ସାମାନ ବି ସେୟାର କରିଦେବି। ପ୍ଲିଜ୍ ଆପଣମାନେ କଣ୍ଟିନ୍ୟୁ ଭିଡ଼ିଓରେ ଜୁଡ଼ି ଥାଉନ୍। ଦେଖୁନ୍ ଫ୍ରେଣ୍ଡସ୍ ମାନେ, ସାମାନ ମାନେ କେନ୍ତା ସବୁ ବାହାରେ ଏନ୍ତା ପକେଇକରି ଗଦାଲିନ। କାଁ କରି ବେଲେ କଷ୍ଟମର ମାନେ ଯେନ୍ ଆସୁଛନ୍ ନା, ଇଥୁ ବି ମତେ ସାମାନ ଦେବାର୍କେ ପଡୁଛେ। ଦେଖେଇ ଦଉଛେ, ଦେଖୁନ୍, ଦେଖୁନ୍ କେତେ ସାରା ଟିକଲି ଆସିଥିଲା, ସବୁ ସେ ବେଗ୍‌ରୁ କାଢ଼ି କାଢ଼ି କରି ମତେ ଦେବାର୍କେ ପଡୁଛେ। ବହୁତ ଭିଡ଼ ରହିଯାଉଛନ୍, ହେଥିଲାଗି ମୁଇଁ ସୁଟିଂ ନୁହେଁ କରେ ତା। ତ ଯାଉଁ ଇହାଚିନିକା ସୁଟିଂ କର୍ମା, ଯେହେତୁ ଇହାଚିନିକା ଟାଇମ୍ ହେଲାନ 12। ଦେଖୁନ୍, ଫାଇନାଲି ସବୁ କାମ ଦାମ ସାରିକରି ବସିଗଲିନ ମୁଇଁ ଇହାଚିନିକା ଆପଣମାନଙ୍କର ସାଙ୍ଗେ ସାମାନ କିଛି ଆସିଛେ ସେୟାର କରବାର୍ ଲାଗି। ତ ଦେଖୁନ୍, ଇଟା ଆସିଯାଇଛେ ଆମର ଷ୍ଟୋନ୍‌ର ବେକ୍ କ୍ଲିପ୍, ଯେନ୍ଟା କି ହ୍ୱାଇଟ୍ ଷ୍ଟୋନ୍ ଉପରେ ଅଛେ, ସରୁ ହେଇକରି ଲମ୍ବା ଅଛେ। ଇଟା ବହୁତ ଲୋକଙ୍କର ଅର୍ଡର ଥିଲା, ହେଥିଲାଗି ମୁଇଁ ଗୋଟେ ଡିଜାଇନ୍‌ର ଆଣିଛେ। ଇଟା ଆହୁରି ବି ବହୁତ ସାରା ଡିଜାଇନ୍ ଥିଲା, କିନ୍ତୁ ଟିକେ କଷ୍ଟଲି, ହେଥିଲାଗି ବେଶୀ ନାଇଁ ଆଣି। ଆଉ ଇଟା ଆସିଛେ ହ୍ୱାଇଟ୍ ଷ୍ଟୋନ୍ ଉପରେ, ଝିଅମାନଙ୍କର ଟପ୍ସ ଆସିଛେ। ଇହାନି ଇ ଡିଜାଇନ୍ ମାନେ ନା ବେଶୀ ଚଲୁଛେ, ହ୍ୱାଇଟ୍ ଉପରେ ଯେନ୍ଟା ବି ଅଛେ ଟପ୍ ମାନେ ବେଶୀ। ଆଉ ଉଲେନ୍ ଝୁଲେନ୍ ପିନ୍ଧବାର୍ ଲାଗି ଅଧା ଲୋକ ପସନ୍ଦ ବି ନା କରବାର୍। ଇଟା ଆସିଛେ ଏଡି ଷ୍ଟୋନ୍‌ର, ଦେଖୁଥିବେ ଗୋଟେ ରାଉଣ୍ଡ ସେପ୍ ଅଛେ ଆଉ ଗୋଟେ ସ୍କୋୟାର ବାଲା ଅଛି। ବହୁତ ସୁନ୍ଦର ସାଇନିଂ ବି ଆସୁଛେ। ଆଉ ଇଟା ଅଛେ ଟିକେ ଟିକେ ଝୁଲିକିରି ଥିଲାଟା, ଯେନ୍ଟା କି 20 ଟଙ୍କିଆଟା ବଲୁନ୍ ତ ଇଟା। ଆଉ ବଢ଼ିଆ ବଢ଼ିଆ ଡିଜାଇନ୍ ଆସିଛେ। ଦୁଇରୁ ତିନିଟା ମୁଇଁ ଡିଜାଇନ୍ ଆଣିଛେ, ଯେନ୍ଟା କି ଆପଣମାନଙ୍କର ସହ ସେୟାର ଟିକେ କରିଦେସି ବୋଲି, ନାହେଲେ ହେନ୍ତା ଦେଖାବାର ଜିନିଷ ନୁହେଁ। ଆଉ ଇଟା ଆସିଛେ ଇୟରିଙ୍ଗସ୍, ଦେଖୁନ୍, ବ୍ଲାକ୍ କଲର୍ ଉପରେ ଷ୍ଟୋନ୍ ବସଲାଟା। ସେଥିରେ ମୁଇଁ ତିନିଟା ଡିଜାଇନ୍ ଆଣିଛେ। ଆଉ ବେଶୀ ସାମାନ ଆନି ନା ଆନି ଫ୍ରେଣ୍ଡସ୍ ମାନେ, କାଁ କରି ବେଲେ, ମତେ ସାବିତ୍ରୀରେ ବହୁତ ସାମାନ ଆଣବାର ଅଛେ, ଯେହେତୁ ଆର୍ ଇହାଚିନ୍ କିଛି ନାଇଁ ନ ଅକେଜନ୍, ଖାଲି ଦୁଇରୁ ତିନିଟା ମ୍ୟାରେଜ୍ ଅଛେ ଆଉ ଇନୁ ନାମଯଜ୍ଞଟା ଅଛେ, ହେଥିଲାଗି ମୁଇଁ କମ୍ କମ୍ ସାମାନ ଆଣିଛେ। ଆଉ ଇଟା ଛୁଆମାନଙ୍କର ପାୟଲ ମନୁ ସର୍ଟ ହେଇଯାଇଥିଲା, ବଡ଼ମାନଙ୍କର ପାୟଲ ତ ମୋର୍ ପାଖେ ଆଭେଲେବଲ୍ ଅଛେ, ଘୁଙ୍ଗୁରୁ ବାଲା ପାୟଲ ସେଟା, ତ ସେଟା ବି ଧରିକରି ଆସିଛେ। ଆଉ ଇଟା ବି ବହୁତ ସୁନ୍ଦର କଲେକ୍ସନ୍ଟେ, ଲେକିନ୍ ଆପଣମାନଙ୍କୁ ବିଲକୁଲ ବି ଦେଖା ନା ଯିବାର। ରେଡ୍ କଲର୍ ଉପରେ ତାର୍ ମାନେ ବସିଛେ, ଆମର ଷ୍ଟୋନ୍ ମାନେ ବସିଛେ। ଏଇଟା ବ୍ଲାକ୍ କଲର୍, ବ୍ଲାକ୍ କଲର୍ର ଇୟରିଙ୍ଗସ୍ ମାନେ ଯେନ୍ ଟାଇପ୍ର ଆଣବ ତ ବହୁତ ଜୋର ଚଲୁଛେ। ସବୁ ଦୁକାନ ବାଲା ମାନେ ବ୍ଲାକ୍ କଲର୍ ଉପରେ ବେଶୀ ଫୋକସ୍ ଦଉଛନ୍ ଇହାଚିନିକା। ଆର୍ ଇଟା ଅଛେ ଏଡି ଷ୍ଟୋନ୍ ଉପରେ, ରିଙ୍ଗ ଟାଇପ୍ର ଅଛେ, ଯେନ୍ ମୁଇଁ ପିନ୍ଧିଥିଲି ଆଗରୁ। ତ ଏଟା ବହୁତ ଲୋକର ଅର୍ଡ଼ର ଥିଲା, ତ ଦୁଇ ଚାରି ପେୟାର ଆଣି ଯାଇଛେ, ଯେନ୍ଟା ପାଇଲି ବୋଲୁନ୍ ତ। ଦେଖୁନ୍, ଏଇଟା ସବୁ ଟପ୍ ଏ, ତାପରେ ଝୁଟିଆ ମାନେ ଅଛେ ବହୁତଟେ। ତାପରେ ଏଇଟା ଗୋଲାପ ଫୁଲ, ମାନେ ଖୁସାରେ ଖୁଚବାରଟା ଆନବାର୍ ଲାଗି କିଛି ଲୋକ କହିଥିଲେ, ତ ମୁଇଁ ଏଇଟା ଗୁଟେରୁ 2 ଡର୍ଜନ ଆଣି ଆସିଛେ। ତାପରେ ଝୁଟିଆ ମାନେ ଆଣିଛେ। ଭଲ୍ ଭଲ୍ କଲେକ୍ସନ୍ର ଅଛେ ଝୁଟିଆ, ଯେନ୍ଟା କି 10 ଟଙ୍କିଆ ଅଛେ, 20 ଟଙ୍କିଆ ଅଛେ, ତ ହେଟା ମାନେ ଆର୍ ଦେଖାବାର ଜରୁରୀ ନୁହେଁ। ଏଟା କିଛି ନ୍ୟୁ କଲେକ୍ସନ୍ର ଚେନ୍ ଆସିଛେ ପ୍ୟାକେଟ୍ରେ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଅଛେ, ହେଥିଲାଗି ମୁଇଁ ତିନିଟା କଲେକ୍ସନ୍ ଧରିକରି ଆସିଛେ। ଆପଣମାନେ ମାଇଣ୍ଡ ନାଇଁ କରବେ ଫ୍ରେଣ୍ଡସ୍ ମାନେ, ଏଥର ମୁଇଁ ଟ୍ରାଇପଡ଼ ଟିକେ ହାଇଟ୍ କରିଦେଇଛେ, ଦେଖୁନ୍, ଯେନ୍ଟା କି ତଳ ସାମାନ କିଛି ବି ଦେଖା ନାଇଁ ଯିବାର। ଆଉ ମତେ ଭଲସେ ତାର୍ ମାନେ ଏଥର ଦେଖାଲି ଭଲିଆ ବି ନା ଲାଗବାର, ଆପଣମାନେ ବି ଭଲସେ କେନ୍ସି ଜିନିଷ ଦେଖି ନାଇଁ ପାରବାର ସାୟଦ। ଆଉ ଏଇଟା ଆସିଛେ କୁମକୁମ, ତାପରେ ଏଇଟା ଆସିଛେ କଷ୍ଟଲି ବାଲା, ଯେନ୍ଟା କି ମଙ୍ଗଳସୂତ୍ର। ମୁଇଁ ଓନ୍ଲି ୱାନ୍ ପିସ୍ ଆଣିଛେ, କାଁ କରି ବେଲେ କଷ୍ଟଲି ମଙ୍ଗଳସୂତ୍ର ଜାଣିଥିବେ। ଆଉ ବହୁତ ସୁନ୍ଦର ଦେଖୁନ୍ ଲକେଟ୍ଟା ବି ଅଛେ, ତାର୍ ରେଟ୍ଟା ମୁଇଁ ଇହାଚିନି ବିଲକୁଲ ନାଇଁ କହେ, ଯେନ୍ ମାନେ ପଚରାବେ କହେମି, କାଁ କରି ବେଲେ ଟିକେ ଦାମିକା ଅଛେ ଏଇଟା, ଗ୍ୟାରେଣ୍ଟି ଉପରେ ଅଛେ। ହେଥିଲାଗି ମୁଇଁ ଆଣିଛେ ଗୁଟେ ପିସ୍, ଆଉ ଲୋକଙ୍କର ପସନ୍ଦ ଯଦି ଆସ୍ବା ତାହେଲେ ଆମେ ଏଇଟା ଆଣମା, ଆମର୍ ସାବିତ୍ରୀରେ ଆଣମା। ତାରପରେ ଏଇଟା କିଛି ଗନ୍ଧ କର୍ପୂର ଆସିଛେ, ଲୁଗାପଟାରେ ରଖବାର୍ ଲାଗି ବହୁତ ଲୋକଙ୍କର ଅର୍ଡ଼ର ଆସୁଥିଲା। ଆଣିଥିଲି ଥରେ, ସବୁ ଉଡ଼ି ଯାଏସି ଜାଣିଥିବେ, ହେଥିଲାଗି ନା ଫେର୍ ଧରିକିରି ଆସବାର୍କେ ପଡ଼ିଛେ। ଏଇଥି କିଛି ଛିଟିଆ ସାମାନ ଅଛେ, ଯେନ୍ଟା କି କୁମକୁମ ଛୋଟଟା ଅଛେ। ତାପରେ ଏଇଟା ଆସିଯାଇଛେ, ସୂତା ମାନେ ଆସିଯାଇଛେ, ଆଉ ବହୁତେ ସିଷ୍ଟର ମାନେ ଏନୁ ସିଲେଇ କରୁଛନ୍, ତାଙ୍କର୍ ଲାଗି କଲରଫୁଲ୍ ସୂତା ସବୁବେଲେ ଆଭେଲେବଲ୍ ଥିବାର ଦରକାର ହେ। ତାରପରେ ଆସିଛି ବହୁତ ସାରା ବିନ୍ଦି। ବିନ୍ଦି ତ ଇନୁ ନେଇ ନେଇକରି କେତେ ବିକ୍ରି ହେଇ ସାରିଲାନ। ଏଥର 5 ଟଙ୍କିଆ, 10 ଟଙ୍କିଆ ବିନ୍ଦି ଆଣିଛେ, କାଁ କରି ବେଲେ ଝିଅମାନଙ୍କର ମ୍ୟାରେଜ୍ ଅଛେ ଯେହେତୁ, ସେନକେ ସମସ୍ତେ ବିନ୍ଦି ନେବେ ହିଁ ନେବେ। ଆଉ ଆସଲେ ମୋର୍ ଦୁକାନୁ ଜଣେ ଜଣେ ଅଛନ୍ ଯେ 100-150 ଟଙ୍କାର ଖାଲି ବିନ୍ଦି ନେସନ୍। ତାରପରେ ଆସିଛି ଦେଖୁନ୍ ବହୁତ ସୁନ୍ଦର କଲେକ୍ସନ୍ର ହେୟାର ବ୍ୟାଣ୍ଡ, ଯେନ୍ଟାକି ପୁରା ସୂତା କାମରେ ହେଇଛି, ଯେନ୍ଟାକି ଛୁଆମାନଙ୍କର ଲାଗି ବହୁତ କମ୍ଫର୍ଟେବଲ୍ ହେ, ଲାଇଲନ୍ ବିଲକୁଲ ନୁହେଁ, କଟନ୍ ସୂତାରେ ଅଛେ। ବହୁତ ସୁନ୍ଦର ସୁନ୍ଦର ଡିଜାଇନ୍ ଆସିଛେ, ଯେନ୍ଟାକି ମୁଇଁ ଦୁଇଟା ଡିଜାଇନ୍ ଧରିକରି ଆସିଛେ। ଆଉ ଏଥିରୁ ବି କିଛିଟା ପିସ୍ ମୁଇଁ ବିକି ସାରିଲିନ ଫ୍ରେଣ୍ଡସ୍ ମାନେ। ଆଉ ମତେ ତ ବହୁତ ବଢ଼ିଆ ଲାଗଲା, ଛୋଟ ଛୋଟ ବେବି ମାନଙ୍କର ଲାଗି ନା ବହୁତ ବଢ଼ିଆ ଦିଶବା ଏଇଟା। ତାରପରେ ଆସିଛେ ଇ କ୍ଲିପ୍ଟା। ଇ କ୍ଲିପ୍ଟା ମୁଇଁ ଥରେ ଆଣିଥିଲି, ଜାଣିଥିବେ ଆପଣମାନେ। ଆଉ ଇ କ୍ଲିପ୍ର ଡିମାଣ୍ଡ ବହୁତ ଅଛେ, ହେଥିଲାଗି ଫେର୍ ଧରିକରି ଆସବାର୍କେ ପଡ଼ଲା। ଲିପଷ୍ଟିକ୍ ବି ମୁଇଁ ଦୁଇ ଥର ଆଣି ସାରିଲିନ, ଆଉ ଥର ଭିଡ଼ିଓରେ ବି ଆପଣମାନେ ଦେଖିଛନ୍। ବହୁତ ବଢ଼ିଆ ଫ୍ଲେଭର ଅଛେ ତାର, ବହୁତ ବଢ଼ିଆ କ୍ୱାଲିଟି ତାର ଅଛେ, ହେଥିଲାଗି ସେଟା ସରିଗଲାନ, ହେଥିଲାଗି ସମସ୍ତଙ୍କ ଡିମାଣ୍ଡ ରହେଲା କି ସେଇଟା ଆଣ ବୋଲି। ତାପରେ କିଛି ଚୁଟକି ଆଣିଛେ ମୁଇଁ, ଏଇଟା ବି ଗୋଟେ ଲିପଷ୍ଟିକ୍, ବେବି ଲିପ୍ସ ଜାଣୁଥିବେ ଏଇଟା। ଆଉ ଏଥର ଏଇଟା ପ୍ୟାକେଟ୍ରେ ଆସିଛେ, ତ ପ୍ୟାକେଟ୍ରେ ଆଣିଛେ ମୁଇଁ, ଡବାରେ ବି ଆସି ଏଇଟା। ଆହୁରି ବି ଛୁଟିଆ ଛୁଟିଆ ସାମାନ, ଯେନ୍ଟା କି ରନିଂ ସାମାନ ଅଛେ, ସେଇଟା ଆସିଛେ, ଯେନ୍ଟା କି ମେହେନ୍ଦି ଆସିଛେ, କେନ୍ଟା ନେଲ୍ ପଲିସ୍ ଆସିଛେ, ଆଉ ଏନ୍ତା ବିନ୍ଦି ମାନେ ଆସିଛେ, ହେଟା ମାନେ ମୁଇଁ ନା ଦେଖାବାର ଆପଣମାନଙ୍କୁ। ଏଇଟା ଗୋଟେ ବ୍ଲାକ୍ ରବର ଆସିଛେ, ଯେନ୍ଟା କି ଏଇଟା ଦେଖୁନ୍ କଲରଫୁଲ୍ ରବର ହେ, ରବର ବି ବିକ୍ରି ହେଇ ସାରିଲାନ, ତାର ଡିଜାଇନର ହେଟା ବ୍ଲାକ୍ ରବର ଆଣିଛେ। ତାପରେ ଏଇଟା ଫେନ୍ସି ରବର ଉପରେ ଅଛେ, ଯେନ୍ଟା କି 5 ଟଙ୍କିଆ ଅଛେ। ତାରପରେ ଏଇଟା ଗୋଟେ ରବର ପ୍ୟାକେଟ୍ ଆଣିଛେ, ପ୍ୟାକେଟ୍ ଉପରେ ଏନୁ ବିକ୍ରି ପୁରା ହେଇଯାଏସି, ଏଇଟା ବହୁତ ବଢ଼ିଆ ଲାଷ୍ଟିଂ ବି କରୁଛେ କହେସନ୍ ସମସ୍ତେ, ତ ହେଇ ରବର ବହୁତ ଡିମାଣ୍ଡ ଅଛେ ଯେହେତୁ ଆନସି ମୁଇଁ। ଆଉ କାଣା କାଣା ଅଛେ ଦେଖମା। ଆହୁରି ବି ଏନ୍ତା ରବର ମାନେ ସବୁ ଡିଜାଇନଟା ଆସିଥିଲା, ଯେନ୍ଟା କି ସବୁଥିରୁ ପେୟାର ମାନେ ସରି ବସଲାନ, ଆଉ ବହୁତ କମ୍ ଅଛେ। ମୁଇଁ ଆଣିଥିଲି ଏଥର ନୂଆ ନୂଆ ଡିଜାଇନର ସବୁଥିରୁ ବାଛି ବାଛି କରି ନା 2 ଡର୍ଜନ ଆଣିଥିଲି ବୋଲୁ ତ। ଆଉ ଏଇଟା ଅଛେ ଗୋଟେ ବେବି ମାନଙ୍କର ରବର ଅଛେ, ଦେଖମା ଫ୍ରେଣ୍ଡସ୍ ମାନେ, ଯେନ୍ଟା ନୂଆ ନୂଆ ଥିସି ନା ଦେଖାବାର୍ ଲାଗି ଭଲ୍ ଲାଗ୍ସି ଦେଖୁନ୍। ଆଉ ଟିକେ ଟିକେ ଫିତା ଲାଗିଥିବା, ଆଉ ଗୋଟେ ଗୋଟେ କାର୍ଟୁନ୍ ଲାଗିଛନ୍, ବହୁତ ସୁନ୍ଦର ଲାଗୁଛେ, ସବୁ କଲରର ଆଭେଲେବଲ୍ ଅଛେ। ତ ଏନ୍ତା ହିସାବରେ ଟିକେ ନିକି କରି ଆପଣମାନଙ୍କର ସାଙ୍ଗେ ସେୟାର କଲି ଫ୍ରେଣ୍ଡସ୍ ମାନେ, ଆଉ ଯେନ୍ ଯେନ୍ଟା ସାମାନ ବି ଆଣିଥିଲି, ଆଉ ଲଗାମା ଏଥର ସାମାନକେ ବି। ଦେଖିଲେ ଆପଣମାନେ ସାମାନ, ତ ଯାଉଁ ଯିମା କିଚେନ୍କେ। ଦେଖୁନ୍ ମୁଇଁ କାଣା ବସେଇଛେ ଯେ, ମୁଇଁ ବସେଇଛେ କନ୍ଦା। କାହା କାହାକେ ଭଲ୍ ଲାଗ୍ସି କନ୍ଦା, କମେଣ୍ଟରେ ଟିକେ ଜଣାବ। କନ୍ଦା ସିଝାନୁ କନ୍ଦା ପୁଡ଼ା କାହାକେ ବେଶୀ ଭଲ୍ ଲାଗ୍ସି। ଆଉ ଇଟା ନା ଯାଇକରି ମାନେ ଝାଟି ମାଟିରେ ପୁଡ଼ାବେ, ସେଟା ବେଶୀ ଟେଷ୍ଟ ଲାଗ୍ସି। କିନ୍ତୁ କାଁ କର୍ମା, ମୁଇଁ ଗ୍ୟାସ୍ରେ ବସେଇ ଦେଇଛେ କନ୍ଦା ପୋଡ଼ାକେ। ତାପରେ ମୁଇଁ ଇଭିନିଂରେ ଭାବୁଛେ ଚଣା, ମାନେ ଏଇଟା ବୁତରେଇଛେ, ଚଣା ଆଲୁ ପିଆଜ ଭାଜ୍ମି। ଆଉ ଲିସା କହୁଛେ ମୁଇଁ ଚକୁଳି ପିଠା ହେଥିରେ ଖାଇମି ବୋଲି। କିଛି ପଖାଲ୍ ମୋର୍ ବଲି ପଡ଼ିଛେ, ତ ଆଜ୍ଞାଙ୍କ ସାଙ୍ଗେ ସେୟାର କରିଦେମୁ ବୋଲଛେ। ତାପରେ ଦେଖୁନ୍, ବିରି ଚାଉଳ ବଟା ସକାଲଟା ଅଛେ, ତ ଲିସା କହୁଛେ ଚକୁଳି ପିଠା ଆଉ ଭଜା ମୁଇଁ ଖାଇମି ବୋଲିକରି। ତ ସେ ଖାଇବା ଚକୁଳି ଆଉ ଭଜା, ଆର୍ ଆମେ ଖାଇଦେମୁ ଟିକେ ଟିକେ ପଖାଳ। ଆଉ ଖରା ଯେହେତୁ ହଉଥିଲା, ଗରମ ହଉଥିଲା, କିନ୍ତୁ ଗୁରୁବାର ଦିନ ମର୍ଣ୍ଣିଂରେ ଦେଖିଲି ବେଲକେ ପୁରା ଥଣ୍ଡା, ପୁରା ବର୍ଷା ଲାଗି ରହିଛେ ରାତିରୁ। ଆଉ ଦେଖୁନ୍, ମୋର୍ କନ୍ଦା ବି ପୁଡ଼ି ଆସ୍ଲାନ ଟିକେ ଟିକେ କରି। ମୁଇଁ ନା କନ୍ଦା ଖାଏବାର୍ ଲାଗି ମାହିର୍ ଏ। ମତେ କନ୍ଦା ପୁଡ଼ା, ମାନେ ପୋଡ଼ା ପୁଡ଼ି ଜିନିଷ ବେଶୀ ଟେଷ୍ଟ ଲାଗ୍ସି। ତ ରାତିର ଡିନର ଦେଖୁନ୍ ଫ୍ରେଣ୍ଡସ୍ ମାନେ, ପଖାଳ କଂସା ବଢ଼ା ହେବାର୍ ଲାଗି ରେଡ଼ି ହେଇଗଲାନ। କିନ୍ତୁ ମୁଇଁ ଚଣା ଭାଜ୍ମି କହିଥିଲି ଆପଣମାନଙ୍କୁ, କିନ୍ତୁ ଖାଲି ଆଳୁ ଭଜା ହେଲା, ଆଉ ବଡ଼ି ଟିକେ ଛଣା ହେଇଛେ, ପିଆଜ କଟା ହେଇଛେ, ବାସ୍ ଏତ୍କି ଏ ରାତିର ଡିନର। ଆର୍ ଲିସା ବି ଚକୁଳି ନାଇଁ ଖାଏବା ନା, କାଁ କରି ବେଲେ ଆଜ୍ଞା ଧରିକରି ତାର୍ ଲାଗି ଆସିଥିଲେ ଚାଉମିନ, ତ ସେ ଚାଉମିନ ଖାଇଦେଲା। ତାରପରେ ଦେଖୁନ୍, ଆମର୍ ପଖାଳ କଂସା ବଢ଼ା ହେଇଛେ, କିନ୍ତୁ ଟିକେ ଟିକେ ଆମେ ପଖାଳ ଖାଉଛୁ। ଆଜ୍ଞା ବି ରାତି ଡ୍ୟୁଟି ଯେହେତୁ ଟିକେ ବାଗିର୍ ଦିଅ କହିଲେ, ଇତାର ସାଙ୍ଗେ ଟିକେ ବଡ଼ି ନାଇଁ ହେବା, ପିଆଜ ନାଇଁ ହେବା ବେଲେ ଭଲ୍ ଲାଗ୍ସି କେଁ? ଭିଡ଼ିଓ ଯଦି ଭଲ୍ ଲାଗଲା ଫ୍ରେଣ୍ଡସ୍ ମାନେ, ଲାଇକ୍ ଟେ, ସେୟାର ଟେ, କମେଣ୍ଟ ଟେ ନିଶ୍ଚୟ କରବେ। ଟାଟା, bye bye, love you friends.